ସେଦିନ ଶିବ ପାର୍ବତୀ ଆସିକରି ଗୁଟେ ବରଗଛ ତଲେ ବସିଥନ୍। ପାର୍ବତୀ ବସିଥନ୍, ମହାଦେବ ଶୁଇଲେ ଆରୁ ପାର୍ବତୀର କୁଲେ ମୁଡ୍ ଥୁଇଥନ୍, ତାଙ୍କର ମୁଡ୍ନୁ ଉଖୁନ୍ ବେଟୁଥନ୍ ପାର୍ବତୀ। ମଣିଭଦ୍ରା ପର୍ବତ ନେ। ତାରପରେ ସ୍ୱର୍ଣ୍ଣଭଦ୍ରା ନଦୀ ସେ ଡଙ୍ଗରନୁ ବାହାରି କରି ଯାଉଥାଏ। ଅର୍ଜୁନ ସେ ନଦୀ ଖଣି ଖଣି ବୁଲୁଥିଲା। ପାର୍ବତୀର ଗଣ୍ଡା ପାଏନ୍ ପିଇବାର ଲାଗି ଯାଇଥାଏ। ପାର୍ବତୀ ଗଣ୍ଡା ଗୁଟେ ପୁଷିଥିଲେ, ପାଏନ୍ ପିଇବାର ଲାଗି ଗଲା। ସେନେ ତ ଅଛତ୍, ଶିବ ପାର୍ବତୀ ବସିଛତ୍ ଗଛ ତଲେ, ଇ ବିଚାରା ପାଏନ୍ ପିଇ ଗଲା। ପାଏନ୍ ପିଇ ଗଲା କେ ଅର୍ଜୁନ ଦେଖିଦେଲା ଗଣ୍ଡା ଗୁଟେ, ଦେଖିଦେଲା କେ ମାରିଦେଲା ଶର, ମାରିଦେଲା ଶର। ସାଙ୍ଗେ ଗଣ୍ଡାଟା ନାଇଁ ମରିକରି ଇନେ ସେନେ, ଇନେ ସେନେ ହେଇକରି ତର ଶର ଜୀବନ ଧରିକରି, ହଏ, ମହାଦେବ ପାର୍ବତୀ ଯେନେ ବସିଛତ୍ ସେନେ କେ ଯାଇକରି ପଡ଼ିଗଲା। ପଡ଼ିଗଲା କେ ମହାଦେବ ତ ଶୁଇ ପଡ଼ିଛନ୍, ପାର୍ବତୀ ହେଇକି ରଡ଼ି ଦେଲେ, "ଉଠ ଗୋ, ଆମର ଗଣ୍ଡାକେ କେନ୍ ଠେସି ଦେଲା?" ମହାଦେବ ଚମକି କରି ଉଠଲେ, "କାଁ ହେଲା?" "ହେ ଦେଖୁଛ, ଗଣ୍ଡାକେ କେନ୍ ମାରିଦେଲା, ଶର ଏଦେ ଲାଗିଛେ, ରକ୍ତ ବାହାରୁଛେ, ଇଆଡ଼େ ତ ଯାଇଥିଲା, ପାଏନ୍ ପିଇ ଯାଇଥିଲା।" ସେ ମହାଦେବ ତାଙ୍କର ଜଟା ଜୁଟି ତ ଖୁଲି ହେଇଛେ, ସେ ମୁଡ୍ ଉଠଲେ, "ଆରେ କେନ୍ ଆମର ଗଣ୍ଡାକେ ମାରଲା, କାଁ ହେଲା?" ବୋଇଲେ ତ ସେ ବର ଗଛର ଖେନା ଗୁଟେ ଭାଙ୍ଗଲେ ଏନ୍ତା କରି ଗେଡ଼ା ଭଲିଆ ବୁହିଲେ ଆର୍ ତ ସିଆଡ଼େ ସେ ରକତ ପଡ଼ିଥିଲା ଆସିଥାଏ ନା। କିଏ ମାରଲା? କେନ୍ ଇନ୍ଦ୍ର ମାରଲା, ଚନ୍ଦ୍ର ମାରଲା, ସୂର୍ଯ୍ୟ ମାରଲା, ବ୍ରହ୍ମା ମାରଲା, ଯେନ୍ ମାରିଥିଲେ ତାକେ ମାରିଦେମି। ଆଜ୍ ତିନି ପୁର ରଖିନେ କାହାକେ ରକ୍ଷା ନେ, ସବକେ ମାରିଦେମି ବୋଲି ବୋଲି ମହାଦେବ ଗେଡ଼ା ବୁହି କରି ଯାଉଛେ। ହଏ, ସେନୁ ଇ ଅର୍ଜୁନ ଗଲା ଆର୍ ସେ ଗୁଚା ତଲେ ଗୁଟେ ଦେରି ନୁକୁଛି, କିଏ ଗୁଟେ ହାଲ ହେଲେ ବାବାଜୀ ଗୁଟେ ଗା। ଇ ବାବାଜୀର ଏତେ ଚୋର ଯେ ଇନ୍ଦ୍ର, ଚନ୍ଦ୍ର, ସୂର୍ଯ୍ୟକେ ଗଲା ମାରବା। ନାଇଁ କେଁ? କେନ୍ତା ଦିଶୁଛେ ବାବାଜୀ ଆଉ ଇ ପରେ ମାରସି। ବଏଲା। କିଏ ମାରଲା ମୋର୍ ଗଣ୍ଡାକେ? ଆଜି ତିନି ପୁର କାହାକେ ରକ୍ଷା ନାଇଁ। ବ୍ରହ୍ମା ହେଇଥଉ, ବିଷ୍ଣୁ ବି ହେଇଥଉ, କୃଷ୍ଣ ହେଇଥଉ, ବଳରାମ ହେଇଥଉ ବୋଲି ବୋଲି ଯେତେବେଲେ ହେଲା, ଇଏ କୃଷ୍ଣ କଥା ତ ନାଇଁ ଶୁନେ ନା ଅର୍ଜୁନ, କୃଷ୍ଣ ନିନ୍ଦା ନାଇଁ ସହେ, ସେ ଶପଥ କରିଥିଲା ଯେନ୍। କୃଷ୍ଣକେ ଯେନ୍ ନିନ୍ଦା କରବା, ଯୁଧିଷ୍ଠିରକେ ଯେନ୍ ନିନ୍ଦା କରବା, ମୋର୍ ଗାଣ୍ଡିବ ଧନୁକେ ଯେନ୍ ନିନ୍ଦା କରବା, ବୋଇଲେ ତାକେ ମାରିଦେମି ବୋଲି ଶପଥ କରିଥିଲା ଅର୍ଜୁନ। ଯେତେବେଲେ କୃଷ୍ଣକେ ବି ମାରିଦେମି ବୋଇଲା, କେତେ ବାହାରିଲା, ହଏ ହୋ ବାବାଜୀ ବୋଇଲା ଏଇଟା। ସେ ସାଙ୍ଗେ ସାଙ୍ଗେ ପାର୍ବତୀ ବି ହଉଥାଏ, କେନ୍ ବୋଲିକରି ଦେଖବାର୍ ଲାଗି। ହଏ ହୋ ବାବାଜୀ, ତମେ ଏତେ ଭୁରକୁଟି କିଏ କହେଲା ହୋ? ତମେ ଏଡ଼େ ଏଡ଼େ ଲୋକକେ ମାରସ ବଏଲା। ଏ ତୁଇ ମାରଲୁ କିରେ ଶବର ବଏଲା। ଆଏଲା ମୁଡୁ ତ ପିଦେଲା ଗୁଟେ ଗେଡ଼ା। ଏନ୍ତା କଲେ ଅର୍ଜୁନ, ହେତକେ ହାତେ ଗୁଟେ ଚଟକନ ପିଦେଲା। ହେତକେ ଅର୍ଜୁନ ବଏଲା, ଏ ବାବାଜୀ, ଦେ, ତୁଇ ବାବାଜୀ ଲୋ, ତୁଇ ମତେ ନାଇଁ ଜାନବାର୍ କିଏ ଯେ? ତୋକେ ମାରବାର୍ ଲାଗି ବେଲ୍ ନାଇଁ ଲାଗେ। ହେଲେ ପାର୍ବତୀ ଭଲିଆ ମାଇକିନା ଗୁଟେ କାଏଁ ବିଧବା ହେବା ବୋଲୁଛେ ବଏଲା। ଏ ବି ବୋଲଛେ ଅର୍ଜୁନ ବୋଇଲେ ପାର୍ବତୀ ଭଲିଆ ବୋଇଲେ ମାନେ ସଂସାରର ସବୁଠାନୁ ବେଶୀ ସୁନ୍ଦର ହଉଛେ ପାର୍ବତୀ କିନି। ସେ ପାର୍ବତୀ ଏକା ଡାଇରେକ୍ଟ। ହେଲେ ମହାଦେବ ବୋଇଲେ ଇଟା ଡାଇରେକ୍ଟ ପାର୍ବତୀ ବୋଲତା। ଇ ମହାଦେବକେ ନାଇଁ ଚିହ୍ନବାରି, ଜଟା ଜୁଟ ଢୁଲ ଖୁଲି ହେଇଛେ। ହଏ। ମାରବାର୍ ଲାଗି ବେଲ୍ ନାଇଁ ଲାଗେ। ହେଲେ ପାର୍ବତୀ ଭଲିଆ ସ୍ତ୍ରୀ ଗୁଟେ ବିଧବା ହେଇଯିବା, ହେଥିର୍ ଲାଗି ତୋକେ କିଛି ନାଇଁ କରବା, ତୋର୍ ମାଡ଼ ବି ଖାଇ ନାଇଁ ନା। କାଏଁ ବୋଲୁଛୁ? କାଏଁ ବୋଲୁଛୁ? ମାରିଦେମି ଏଛେନ୍ ତ ବଏଲା ମହାଦେବ ଆର୍ ତ। ଆରେ ତ ପେଲି ଗଲା ଆରୁ। ପେଲି ଗଲା କି ଇଟାକେ ମାରି ନାଇଁ ହୁଏ, ଆଡ଼େ ବାବାଜୀ ଲୋକ୍ କାଏଁ ସୁରେ ମାରସି ବଏଲା। ଆର୍ ସେ ଧନୁ ଏନ୍ତା ବାଙ୍କଡ଼ା ନାଇଁ ହେଇଥିସି କେଁ? ମହାଦେବ ଆର୍ ବେକେ ଲଗାଲା ଆର୍ ତ ଫିର୍ ଫିରି ଭଲିଆ ଦେଲା କିନ୍ଦରେ ଆରୁ। ମହାଦେବର ନାକ୍ ଆଡୁ ଟୁଣ୍ଡ ଆଡୁ ତ ରକତ ବାହାରି ଆଇଲା। ଯେତେବେଳେ କିଏ ଗୁଟେ, କିଏ ଇଟା ଗୁଟେ ବୋଲା, "ଏ ବାବୁ, ଏ ଥେପ୍, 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 ବର ଦେମି ତୋକେ, ବର ଦେମି, ବର ଦେମି, ବର ଦେମି, ତୁଇ ଯାହା ମାଗବୁ ଦେମି," ବଏଲା ଇଟା। ଅର୍ଜୁନ ବଏଲା, ବାବାଜୀ ହେଲେ ତ ବର ନାଇଁ ଦେତା। ଇଟା ଗୁଟେ କିଏ ଗୁଟେ? ମହା ମୁସ୍କିଲ ହେଇଗଲା। ବଏଲା ପାର୍ବତୀ ଟିକେ ଧୁରି ଆଇ, କି ଲୋକ ମାଡ଼ ଲାଗଲା କେ ଆଇସି ହେଲେ। ଏ ଦେଖ ତ ଆର, ତମେ କିଏ ପ୍ରଭୁ? ହେଲା। ଏ ମୁଇଁ ଦେବ ଦେବ ମହାଦେବ। ଭକୁଆଟା ମଲା। ବୋଲା, ମୁଇଁ ଅର୍ଜୁନ, ମୋର ଭୁଲ ହେଇଗଲା, କ୍ଷମା କର, ବୋଲା। ଆର୍ ଅର୍ଜୁନ ମୁଡ଼ିଆ ମାରଲା, ବର ଦେମି ବୋଲଛେ ବେଲେ ଦେମି ନା, ତୁଇ ଯାଟା ମାଗବୁ ଅର୍ଜୁନ, ଭଲେ ତୁଇ ହରାଲୁ, ଦୁସରା ଲୁକ ନେଲେ ଇଜ୍ଜତ ଯାଇଥିତା। ନାଇଁ କେଁ? ତୁଇ ଆମର ପିଲା, ହରାଲୁ ଆମକେ। ବୋଲା, କିଏ? ପାର୍ବତୀ ଆଇଲେ। କଲେ ଏଇଟା। ଓହୋ, ଦେବ ଦେବ ମହାଦେବ, ମାଡ଼ ଖାଇ ବର ଦେବ, ବୋଇଲେ। ହଏ ହୋ, ଦେଖ, ଆମର ଅର୍ଜୁନ ତ, କାଁ ଦୁସରା ଲୋକ ମତେ ହରାଲା କାଁ? ବୋଲିକରି ପଳେଇ ଆଇଲେ। ଏ ହଉ, ଯେ ବର ଦେମି ବୋଲିଛ, ଦି ଦିଅ। ବୋଇଲେ ପାର୍ବତୀ ଯେ, ହଁ, ଦେମି। ଏ ବାବୁ, କାଁ ବର ମାଗୁଛ ମାଗ? ପାର୍ବତୀ ବୋଇଲେ, କାଏଁଟା ଗୁଟେ ଭଲଟା ଦିଏ କଲେ ହେତା। ମହାଦେବ ବଡ଼ା ଟାନ୍ ବୋଲଛେ, ଇଟା ପାର୍ବତୀ ଦେଖ, ଘରେ ଘରେ କଲି ହଉଛ, ନାଇଁ? ନା ଗୋ, ତମେ ନାଇଁ ଗାଧେଲେ ବର ଦେବ କାଏଁ ସେନ କା? କାଏଁ ହେଇଛେ ଯେ ମୁଇଁ ଗାଧମି? ଓ ଏଛେନ୍ ଶୁଇଥିଲ, ଶୁଇକରି ଉଠିଛ ମାନେ ଗାଧବାକେ ବାଧ୍ୟ। ବୋଲେ ଯ ଗାଧି ଯ। ହଁ, ହଁ, ଯାଉଛେଁ ବଏଲା। ପାଖେ ତ ନଦୀ, ସ୍ୱର୍ଣ୍ଣଭଦ୍ରା ନଦୀକେ ମହାଦେବ ଗାଧି ଗଲେ। ପାର୍ବତୀ ବଏଲେ, ନା ରେ ବାବୁ। ବଏଲା, କାଏଁଟା ଗୋ ମା ବଏଲା। ମହାଦେବକେ କାଏଁ ବର ମାଗବୁ ରେ ବଏଲା। ମୁଇଁ କାଏଁ ଜାନିଛେଁ କେଁ? କହିଦିଅ, କାଏଁ କାଏଁଟା ଦେସ ଯେ ମୁଇଁ ଜଣା ନାଇଁ। ଆର୍ ତାକର୍ ନେ କାଏଁ କାଏଁଟା ଅଛେ ଯେ ମୁଇଁ ଜାନିଛେଁ କେଁ? କହିଦିଅ ବଏଲା। ଏ ବାବୁ, ଦେଖ, ପାଶୁପତ ଶର ମାଗବୁ। ପାଶୁପତ ଶର ଯଦି ମାଗଲୁ ବଏଲେ ପୃଥିବୀ ନେ କେନ୍ ନାଇଁ ଜିତତ୍ ନା ତତେ ବଏଲା। ଠିକ୍ ଅଛେ, ଆଇଲେ ମାଗମି ବଏଲା। ମହାଦେବ ଆଇଲେ, ଏ ବାବୁ, ବର ମାଗ, ଯାଇକରି ମାଗ, କାଏଁ ବର ମାଗୁଛୁ ବଏଲା। ପ୍ରଭୁ, ତମ ଯଦି ମୋର ଉପରେ ପ୍ରସନ୍ନ ହେଲ, ହେ ପଞ୍ଚାନନ, ହେ ଦେବଦେବ ମହାଦେବ, ମତେ ତମର ପାଶୁପତ ଅସ୍ତ୍ରଟା ଦେଇଦିଅ। ବଏଲା, ତଥାସ୍ତୁ, ନେଇଯା ବଏଲେ। ଏନ୍ତା କରି ଦେଇଦେଲେ। ନା ହୋ ପାର୍ବତୀ ବଏଲା, କାଁ ହେଲା? ଦେଖ, ଅର୍ଜୁନ ଆମର ପିଲା, ହଁ କି ନାଇଁ? ହଏ। ମୁଇଁ ବର ଦେଲି, ହଏ ଦେଲ। ତମେ ଗୁଟେ ନାଇଁ ଦେଲେ ହେବା? ମାଗୁ ନେ କେ? ମୁଇଁ କାଁ ନାଇଁ ବୋଲୁଛେଁ କେଁ? ହେଁ, ନାଇଁ ଗାଧି ଗଲେ ବଏଲା କେଁ? କାଁ ମୁଇଁ ଶୁଇଥିନି ଯେ ଗାଧି ଯିମି ବଏଲା କେଁ? ହୋ, ଉଖୁନ୍ ବେଟୁଥିଲ ନା? ନାଇଁ, ମୁଡ଼ଟା। ମାନେ ଅପବିତ୍ର ହେଇଛ, ଗାଧି ଯାଅ। ଆରେ ତେଲେ ମାଗଲେ ନାଇଁ ହେତା ଯେ ମୁଇଁ କେତେ ଗାଧି ଯାଉଥିମି, ଯ ମାଗି ଯ। ବୋଲେ ପାର୍ବତୀ କାଁ ବୋଲଛେ, ମୁଇଁ ତ କହିଦେନି, ଏଛେନ୍ ମୋରଟା କହିଦେବା ବୋଲିକରି। ନାଇଁ, ମା ବୋଲେ ଯ ଗାଧି ଯ ବଏଲା, ଖୁବ୍ କଷ୍ଟେ ପାର୍ବତୀ ଗାଧି ଗଲା, ବୋଲେ କହିଦେବେ ଏକା। ଏନ୍ତା ବୋଲିକରି ଆଜକେ ପାର୍ବତୀ ଗାଧି ଗଲେ। ଗାଧି ଗଲେ, ନା ରେ ବାବୁ, ଅର୍ଜୁନ ବୋଲେ, କାଣା ପ୍ରଭୁ ବୋଲେ, ଏଇ ତୋର ମାକେ କାଏଁଟା ମାଗବୁ ରେ ବୋଲେ, ମୁଇଁ କାଁ ଜାନିଛେଁ କେଁ? ସେମାନେ ଏଟା ତମେ କହିଦେଲେ ମାଗମି ବୋଲେ। ଦେ, ମହିଷାସୁର ଯୁଦ୍ଧ ବଲକେ ଅକ୍ଷୟ ତୃଣୀର ଦୁଇଟା ଜାତ କରିଥିଲେ। ନାଇଁ? ଶରର କାଟା ତୃଣୀର। ଯେତେବେଲେ ମହିଷାସୁର ସାଙ୍ଗେ ଯୁଦ୍ଧ କରୁଥିଲେ, ସବୁ ଶର ସରିଗଲା। ଶର ସରିଗଲା କେ ଦେବୀ ତାକର ନିଜର ଅଙ୍ଗରୁ ଦୁଇଟା ତିଆରି କଲେ, ଅକ୍ଷୟ ତୃଣୀର। ସେ ତୃଣୀର ନୁ ଶର ନାଇଁ ସରେ କେତେବେଲେ। ଆର୍ ସେ ତୃଣୀର ନୁ ଯେନ୍ ଶରଟା ଯିବା, କାମ କରବା, ଇଆଡ଼େ ସିଆଡ଼େ ନାଇଁ ଫିଟି ଯାଏ। ସେ ଶର ଦୁଇଟା ମାଗବୁ। ସେ ତୃଣୀର ଦୁଇଟା ମାଗବୁ, ଶର ରଖାଟା। ଏ ମହାଦେବ କହେଲେ। ଆଇଲେ ପାର୍ବତୀ, ହେ ବାବୁ, କାଏଁଟା ମାଗୁଛୁ ମାଗ ବଏଲା କେଁ? ନାଇଁ ମା, ସେ ମହିଷାସୁର ଯୁଦ୍ଧ, ଏଟା, ମହିଷାସୁରକେ ମାରଲା ବେଲକେ ଅକ୍ଷୟ ତୃଣୀର ଦୁଇଟା ଯେନ୍ଟା କରିଥିଲ, ସେଟା ମତେ ଦେଇଦିଅ। ହଁ, ମହାଦେବ ବଏଲା, କାଁ ହେଲା ବଏଲା? ତମେ କହିଦେଲ କାଁ ଯେ ବଏଲା? କାଏଁଟା କହିଦେଲି? ଏ ଅକ୍ଷୟ ତୃଣୀର ଦୁଇଟା। ତମେ ଅର୍ଜୁନକେ ନାଇଁ କହିଦି କେ? ବଏଲା, ମୁଇଁ କେତେବେଲେ କହିଦେନି ହୋ? ନାଇଁ, ସେ କେନ୍ତା ସେ ଜାନଲା? କେନ୍ତା ସେ ଅକ୍ଷୟ ତୃଣୀର ବୋଲିକରି ସୁର ପାଇଲା ଅର୍ଜୁନ? ଅର୍ଜୁନ ଗୁଟେ ସୁର ପାଇବା। ମୁଇଁ ସେ ମହିଷାସୁର ଯୁଦ୍ଧ କଲା ବେଲକେ ସେ ସତ୍ୟ ଯୁଗରଟା। ହେଟା ଅର୍ଜୁନ ସୁର ପାଇଲା ଯେ କହେଲା? ତମେ କହିଦେଲା କେ କାଁ କହେଲା? ନା ହୋ, ଇ ପାଶୁପତ ଅସ୍ତ୍ର ଇ ଅର୍ଜୁନ ମୋରଟା କେବେ ଦେଖିଥିଲା? ନାଇଁ, ମୋର୍ ପାଶୁପତ ଅସ୍ତ୍ର ବି ତ ନାଇଁ ଦେଖବାର୍, କାହାକେ ମାରବାରଟା ବି ନାଇଁ ଦେଖବାର୍, କି ମୁଇଁ କାହା ହାତେ ଧରିଛେଁ ଯେ ଦେଖା ପାଇଲା କାଏଁ, ଯେ ମାଗଲା ବଏଲା। ନାଇଁ, ନାଇଁ, ଅର୍ଜୁନ ମହାଜ୍ଞାନୀଟା, ହେଥିର୍ ଲାଗି ସୁର ପାଇଲା ବୋଇଲେ ଇଟା ପାର୍ବତୀ। ଆର୍ ଇଟା ଅଜ୍ଞାନୀଟା। ତମରଟା ମାଗଲା ବେଲକେ ଅଜ୍ଞାନୀ ହେଲା, ଆର୍ ମୋରଟା ମାଗଲା ବେଲକେ ଜ୍ଞାନୀ ହେଲା। ହେ ଶର ନାଇଁ ସେ। ଇଟା ମହାଦେବଟା ହଉଛେ ପାଶୁପତ ଅସ୍ତ୍ର। ଦୁର୍ଗାଟା ଅନ୍ୟ ଅସ୍ତ୍ର ନାଇଁ। ତ୍ରିଶୂଲ ନେ ମାରିଥିଲେ। ମହାଦେବଙ୍କର ତ୍ରିଶୂଲ, କାଲାନ୍ତକ ତ୍ରିଶୂଲ। ମହାଦେବର ତ୍ରିଶୂଲର ନାଁ ହଉଛେ କାଲାନ୍ତକ। ତାଙ୍କର ଶଙ୍ଖର ନାଁ ହଉଛେ ପଣ୍ଡ୍ରକ। ଶଙ୍ଖ ଯେନ୍ ନାଇଁ ଧରସତ୍, ମହାଦେବଙ୍କର ଶଙ୍ଖ ହଉଛେ ପଣ୍ଡ୍ରକ ଶଙ୍ଖ। ତାଙ୍କର ଇ ତ୍ରିଶୂଲର ନାଁ ହଉଛେ କାଲାନ୍ତକ ଶଙ୍ଖ। ବ୍ରହ୍ମାର ଶଙ୍ଖର ନାଁ ହଉଛେ ମଣିପୁଷ୍ପ। ଆରୁ ବିଷ୍ଣୁର ଶଙ୍ଖର ନାଁ ହଉଛେ ପାଞ୍ଚଜନ୍ୟ। ଆଗେ ଧରୁଥିଲେ ଦକ୍ଷିଣାବର୍ତ୍ତକ ଶଙ୍ଖ ବିଷ୍ଣୁ। ଶଙ୍ଖାସୁରକେ ଯେତେବେଲେ ମାରଲେ, ସେଟାକେ ଶଙ୍ଖ ବନାଲେ, ସେଦିନ ପାଞ୍ଚଜନ୍ୟ ଶଙ୍ଖ। ଏତ୍କେ ତ ଘିଚା ଟନା ହେଲେ ଆର୍ ତମେ ଏକା କହିଦେଲ। ନାଇଁ ହେଲେ ଅର୍ଜୁନ କେନ୍ତା ଜାନତା? ଦେଖ, ମାଇଝି ପିଲା ଲୋକ୍ ଟିକେ ରାଗ୍, ଘରୁ ଧନ ଗଲେ। ନାଇଁ ହେ? ମହାଦେବ କିଛି ନାଇଁ ବୋଲି। ମହାଦେବଟା ଆଗେ ପାର୍ବତୀ ଆଗେ ଆରମ୍ଭ କଲା କିନି କଲିଟା। ସେ କହିଦେଲା କେ, ଇ ମାଗଲା। ଏତେ ମହାଦେବ ବି ମୋରଟା କହି କରିଛେ, ଇଟାକେ ବି ଗୁଧେଇ ପଠାମି। ବୋଇଲେ ମହାଦେବକେ ଗାଧି ଯ ବୋଇଲେ କାଏଁଥିର୍ ଲାଗି ପାର୍ବତୀ? ଶର କହିଦେମି ବୋଲି। ଗାଧି ଗଲେ। ମହାଦେବ ସର୍ ପାଇଲେ। ଯେ ମୋରଟାକେ ମତେ ଗୁଧେଇ ପଠାଲା, ଆର୍ ମୋର୍ ସର୍ କହିଦେଲା, ଇଟା ଗଲା ଗୁଧେଇ ପଠାମି, ଆର୍ ତାର୍ ସର୍ କହିଦେମି। ଇଆ ହେଲା, କହିଦେଲା। ଏତ୍କେ ତ ଲାଗାଲୁଗି ହେଲେ, ପାର୍ବତୀ ତ ପ୍ରଚଣ୍ଡ ରାଗି ହେଇଗଲେ ଆର୍, ଏ ଅର୍ଜୁନ, ମୁଇଁ ତୋକେ ବର ଦଉଛେଁ, ଏନ୍ତା ମହାଦେବ ଲକ୍ଷେ ହେଲେ ବି ତୋକେ ଯୁଦ୍ଧ ନେ ନେଇ ଜିତୁ, ବର ପାଇଗଲୁ। ଦେଖ, କେନର୍ କଲି କେନେ ଗଲା, ବୋଇଲେ ଏନ୍ତା ମା ମାନେ ଯାର୍ ଘରେ ନେଇ ବୁଝି କରି ଘରେ କଲି ହେଇଯିବା। ଘରୁ ତ ଦେଲେ ଦେଲେ, ନାଇଁ, ଶେଷକେ ଦିନ କଲି ହେଲେ, କଲି ହେଇକରି ମହାଦେବକେ ଯୁଦ୍ଧ ନେ ହରେଇ ଦେଲା, ବର ଦେଲା। ବର ନାଇଁ? ଏଟା ଅର୍ଜୁନ କହୁଛେ, କୃଷ୍ଣ ଥିଲେ ବୋଲି କରି ଦେବ ଦେବ ମହାଦେବକେ ମୁଇଁ ଯୁଦ୍ଧ ନେ ପରାସ୍ତ କରିଥିଲି। ନାଇଁ? ହେ ଯୁଦ୍ଧ ନେ ପରାସ୍ତ କରିଦେଲେ। ଆର୍ କାଣା ବୋଇଲେ ନ? ଆର୍ ଥରେ ଜଙ୍ଗଲ ନେ ବୁଲୁଥିଲି, ସେ ସମୟାକେ କିଛି ଦିନ ପରେ ସେ ମଣିଭଦ୍ରା ପର୍ବତ ନେ ଏକା ଅର୍ଜୁନ ବସିଥିଲେ। ବସିଥିଲେ। ସେଦିନେ କୃଷ୍ଣ ଅର୍ଜୁନକେ ଦେଖବାର ଲାଗି ଆସିଥିଲେ। ଆସିଥିଲେ କେନେକେ? ହସ୍ତିନାକେ ଆସିଲେ। ହସ୍ତିନାନେ ପଚରାଲେ ଯେ ଅର୍ଜୁନ କାହିଁ ଗଲା? ଅର୍ଜୁନ, ଯୁଧିଷ୍ଠିର କହିଲେ ଯେ ହେନ୍ତା ସେନ୍ତା କଥା, କଲି ହେନୁ, ଘରେ ପଦେ ପଦେ ହେନୁ, ସେ ବନବାସ ଯାଇଛେ। ହେନ୍ତା ଗୁଟେ କଥା ନେ କଥା ନେ ଆମେ ସଂକଳ୍ପ କରିଥିନୁ, ସେ ଅର୍ଜୁନଟା ବନବାସ ଯାଇଛେ। ମହା ମୁସ୍କିଲ କଥା, କେନେକେ ଗଲେ ଭେଟ ପାଇମି? ସହଦେବକେ ପଚରାଲେ, ଆର୍ ସହଦେବ, ଅର୍ଜୁନ କେନେ ଅଛେ ରେ ଏଛେନ୍ କା ବଏଲା କେ, ଇ ଭିତରେ ତ କରତଲକୁ ଚାହିଁଲେ ଜାଣେ ଭବିଷ୍ୟତ। ଯଦି ଏନ୍ତେ କରି ଦେଖିଦେବା ତା ଏବେ ଯେନ୍ଟା ନଖଦର୍ପଣ ନାଇଁ ବୋଲସ, ନଖଦର୍ପଣ ସାଧକ ହଉଛେ ସହଦେବଟା। ଇନେ ଦେଖଲା ରେ, ନାଇଁ ପ୍ରଭୁ, ଏଛେନକା ମଣିଭଦ୍ର ପର୍ବତ ନେ ଥିଲା, ଆରୁ ସେ ସ୍ୱର୍ଣ୍ଣଭଦ୍ରା ନଦୀକେ ଗଲା, ଆର୍ ତାର୍ ଧନୁକେ ରେଥୁଛେ, ମଇଲା ଛଡ଼ଉଛେ, ପୂର୍ବକେ ମୁହୁଁ କଲା ଆର୍ ବସିଛେ, ପଶ୍ଚିମକେ ପଛ କରିଛେ। ପୁରା ସତ୍? ହଁ, ପୁରା। ମାନେ କେ ଭଗବାନ ବୋଇଲେ, ଯାଇସି ଦେଖି ବୋଇଲେ, ଆର୍ ଗରୁଡ଼କେ ସୁମରଣା କଲେ, ଗରୁଡ଼ ନେ ଚଢ଼ିକରି ଭଗବାନ ଆସିଲେ। ଉପରେ ଦେଖିଲେ, ହେଲିକପ୍ଟର ନେ ଆସବାର ଲୋକ। ଦେଖିଦେଲେ ଯେ ପରକୁତ ନେ ବିଚରା ପୂର୍ବକେ ମୁହୁଁ କଲା ନଦୀ ଭିତରେ ଆର୍ ବାଇଲ ଦେଇକରି ସେ ଧନୁକେ ରେଥୁଛେ। ଓହୋ, ଧନ୍ୟବାଦ ରେ ସହଦେବ, ଦେଖଲା ଭଲିଆ କହିଲୁ ବୁଝି। ଯେନ୍ତା କହିଲା ସେନ୍ତା କରି ବସିଛି। ସେନୁ ଏତ୍କେ ନାଇଁ, ନାଇଁ, ଏ ଗରୁଡ଼କେ ତୁଇ ଭାଗ ବୋଇଲେ। ଗରୁଡ଼ ପଲାଲା। ଏତ୍କେ ଭଗବାନ ନବଗୁଞ୍ଜର ବେଶ ହେଲେ। ନବଗୁଞ୍ଜର ବୋଇଲେ କାଁ ବୋଇଲ? ନଅ ପ୍ରକାର ବେଶ, ନଅ ପ୍ରକାର। ତାର ବେକ ହେଲା ମୟୂରଟା, ତାର ଚୁଲ୍ ହେଲା କୁକୁଡ଼ାଟା, କୁକୁଡ଼ା ଚୁଲି ନାଇଁ ହେସି। ସେନୁ ଗୁଟେ ହାତ ହେଲା ସିଂହଟା, ଗୁଟେ ହାତ ହେଲା ମଣିଷଟା, ତାର ଏଟା ତୁଲିଆ ହେଲା ବୃଷଭଟା, ଷଣ୍ଢଟା, ତୁଲିଆ ନାଇଁ ହେସି। ତାର ଦେହେ ଫାଲେ ହେଲା ଏଟା ଘୁଡ଼ାଟା, ହାତୀର ଗୁଟେ ଗୋଡ଼, ସାପର ଲେଙ୍ଗ, ହଏ, ବିଭିନ୍ନ ପ୍ରକାର, ନଅ ପ୍ରକାର ରୂପ ହେଲେ ଆରୁ ଭଗବାନଟା ଆସୁଛନ୍। ଯେ ଭଡ଼ ଭାଡ଼ ସଡ଼ସାଡ଼, ଭଡ଼ ଭାଡ଼ ସଡ଼ସାଡ଼ କରି ଡାଲ ପତରକେ ପିଟି ପୁଟା କରି ଆସୁଛନ୍। ଆସଲା ବେଲକେ ଅର୍ଜୁନ ଟିକେ ପଛକେ ଖଙ୍ଗରି ଦେଖଲା। ଦେଖିଦେଲା ଯେ ବିଚିତ୍ର ଜୀବ, ଏନ୍ତା ଜୀବ ତ କାହିଁ ଦୁନିଆ ନେ ବି ଦେଖା ନାଇଁ ନା, ନାଇଁ କେଁ? ସବୁ ଜନ୍ତୁର ଫାଲେ ଫାଲେ ଅଛେ। ମହା ମୁସ୍କିଲ କଥା। ରଡ଼ି ଦଉଛ ମା, ଏଇଟା ଭଗବାନ, ମାନେ ଅର୍ଜୁନକେ ଡରାବା ଲାଗି। ଅର୍ଜୁନ ବୋଇଲା, କାଁ ହିସାବେ ଏଇଟାକେ ସତ ମାରି ନାଇଁ ହୁଏ ନା, ମାରିଦେଲା ମରବା ପଟେ, ପଟକିନା ମରବା। ଏଇଟା ତ ଏନ୍ତା ଜନ୍ତୁ ବୋଲିଆ ତ ନାଇଁ ନା, ଦୁନିଆ ନେ ତ ଏନ୍ତା ଜନ୍ତୁ ନାଇଁ ନା। ମୁଇଁ କାହିଁ କାହିଁ ଜଙ୍ଗଲ ମାନେ ବୁଲିଛେଁ, ବହୁତ ବୁଲା ବୁଲିଛେଁ। ଆଗେ ଯେତେବେଲେ ଯୋଉ ଘରନୁ ବାହାରି କରି ଗନୁ, ଆମେ 12 ବର୍ଷ ଜଙ୍ଗଲ ନେ ବୁଲନୁ, ହେତେ ଭିତରେ ତ ଯେତେ ଜୀବଜନ୍ତୁ ଦେଖିଛୁଁ, ବାଘ ଦେଖିଛୁଁ, ସିଂହ ଦେଖିଛୁଁ, ଶାର୍ଦ୍ଦୂଲ ଦେଖିଛୁଁ, ହୁଡ଼ାର କୁଲିଆ ଠାନୁ ଆରମ୍ଭ କରି ସବୁଟା ଦେଖିଛୁଁ, ହେଲେ ଏନ୍ତା ଜନ୍ତୁ ତ କାହିଁ ନାଇଁ। ଆର୍ ଭଲ୍ କରି ଦେଖଲା, ନାଇଁ ଡରବାରି, ନିର୍ଭୟ ନେ ଦେଖୁଛେ। ଇଆଡ଼େ ଭଗବାନ ଯେ ରଡ଼ି ଦଉଛତ୍ ନେ ଆର୍ ଏନ୍ତା କରୁଛନ୍ ଇ ଅର୍ଜୁନକେ, ଡରବା କି କେନ୍ତା କରବା କି ସର୍ ମାରବା, ନାଇଁଲେ ସର୍ ମାରିଦେବା କି ନି। ଅର୍ଜୁନ ଦେଖିଲା, ଜାନଲି ନା, ଇଟା କୃଷ୍ଣ ବିନୁ ଦୁସରା ଲୋକ ନାଇଁ ସେ ହେଲା। ଆରେ, ହଁ, ହେଲା ପ୍ରଭୁ, ମୁଇଁ ଜୁହାର କରେ, ତମେ ଏକା। ତମେ ହେଇଥ କି ନାଇଁ ହେଇଥ ହେଲେ ତମେ ଏକା ଇଟା ନା। ଆର୍ ଦୁସରା ଲୋକ ଇ ନଅ ପ୍ରକାର ବେଶ ନାଇଁ ଯେ। ତମେ ନା ଇଟା ବଲା ଦେ ମୁଡ଼ିଆ ମାରି। ମୁଡ଼ିଆ ମାରି ଦେଲେ ଆର୍ ଭଗବାନ ଆର୍ କାଁ କରୁଛେ? ଚିହ୍ନଲା ତ ବୋଲବା ନା। ଏକେ ଉଠଲେ ରେ। ଧନ୍ୟବାଦ ରେ ଅର୍ଜୁନ। ତୁଇ ବୋଲି କରି ଚିହ୍ନଲୁ ରେ ମତେ। ନାଇଲେ ଦୁନିଆ ଲୋକ ତ ନାଇଁ ଚିହ୍ନେ ବାବୁ, ଡରିଥିତା ଲାଗେ। ହଏ, ତମେ ଏନ୍ତା ବେଶ ହେବ ଯେ କେନ୍ ହେଲେ ନାଇଁ ଚିହ୍ନବା। ନାଇଁ କେଁ? ହଏ।